ସୁନିତା ସାହୁ ଠାନୁ ଜହ ମହେନ୍ଦ୍ର ଫେମସ୍। ହଁ ଦର୍ଶକ ବନ୍ଧୁ, ଇ କଥାଟା ଆମେ ନି କହେବାର୍, ଇ କଥାଟା କହୁଛନ୍ ଦର୍ଶକମାନେ। ଗଲା କିଛି ଦିନ ହେଇଗଲାନ ସୋସିଆଲ ମିଡିଆ, ୟୁଟ୍ୟୁବ୍, ଫେସବୁକ୍ ଆଉ ଇନଷ୍ଟାଗ୍ରାମରେ ଘୁରି ବୁଲୁଛେ ସୁନିତା ସାହୁ ଆଉ ମହେନ୍ଦ୍ରଙ୍କର ବିହା ହେବାର ଫଟୋ ଆଉ ଭିଡିଓ। ସୁନିତା ସାହୁଙ୍କର ବିହା ମହେନ୍ଦ୍ର ସାଙ୍ଗେ ଠିକ୍ ହେଇଯାଇଥିବାର ବେଲକେ ବହୁତ ଜଲ୍ଦି ସେମାନେ ବିହା ହେବାର୍କେ ଯାଉଛନ୍। ହେଲେ ସୋସିଆଲ ମିଡିଆରେ ମହେନ୍ଦ୍ରଙ୍କର ଭିଡିଓ ଆଉ ଫଟୋ ବହୁତ ଜୋରରେ ଭାଇରାଲ ହେଲା ପରେ ସମସ୍ତେ କହୁଛନ୍ ସୁନିତା ସାହୁ ଠାନୁ ବେଶୀ ମହେନ୍ଦ୍ର ଫେମସ୍। ତ ଦୁହେଙ୍କର ଯୋଡ଼ିକେ ନେଇକିରି ବହୁତ ଲୋକ୍ ବିହାଘରର ଶୁଭେଚ୍ଛା ଦେଉଥିବାର ବେଲକେ କେତେ ଲୋକ୍ ତାହାକୁ ଟ୍ରୋଲ୍ ବି କରୁଛନ୍। ତ ଇଥିର୍ ଉପରେ ଆପଣମାନଙ୍କର ମତାମତ କାଣା ରହିଛେ ଯେ ଆମର୍ କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜନାବେ। ଆଉ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି, ଜାନବାର୍ ଲାଗି ଯଦି ଆପଣମାନେ ଫେସବୁକ୍ରେ ଦେଖୁଛନ୍ ବେଲେ ଫଲୋ କରିଦେବେ ଆଉ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ଆଜିର ଲାଗି ଏତ୍କି ଥିଲା। ଫେର୍ ଭେଟ୍ ହେମା ଗୁଟେ ନୂଆ ଭିଡିଓ ନେଇକିରି। ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ କୋଶଲ।